ଜୟ ଜଗନ୍ନାଥ। ଆଉ ସମସ୍ତଙ୍କୁ ମୁଇଁ ଆଜି ଗୁଟେ ସୁନ୍ଦର ସୂଚନାଟେ ଦେବାର୍ ଲାଗି ଚାହୁଁଛେଁ ଯେ ଆଜିକା ହେଉଛେ ମୋର୍ ସାଙ୍ଗେ ଯିଏ ଅଛେ ଆଲୋକ, ମୋର୍ ଭାଇ, ମୋର୍ ମାମୁଁ, ସବୁ କିଛି ଆସେ। ତାକେ ମୁଇଁ ସାଙ୍ଗ, ମାନେ ରିଲେସନ୍ ଥିଲେ ବି, ଘରୁଆ ସମ୍ପର୍କ ଥିଲେ ବି, ମୋର୍ ତାମାନେ ସାଙ୍ଗ ବୋଲି ମାନସି ମୁଇଁ ତାହାକେ। ଆଉ ସେ ତାର୍ ଆଜି ଜନମଦିନ ଏ, ଆଉ ସେ ଜନମଦିନ ଉଧେ ଆମେ ଆସିଛୁ ଇଟା ପଥରଚେପା ଅନାଥାଶ୍ରମକେ, ଯେନ୍ ଜାଗାରେ କି ଛୋଟ୍ ଛୋଟ୍ ଶିଶୁମାନେ ଅଛନ୍। ଆଉ ମୋର୍ ମତରେ ଶିଶୁ, ଛୋଟ୍ ଶିଶୁ ଭଗବାନର ସ୍ୱରୂପ ଏ। ତ ସେମାନଙ୍କର୍ ସାଙ୍ଗେ ଆଜି ତାର୍ ବାର୍ଥଡେ ସେଲିବ୍ରେସନ୍ କରବାର୍ ଲାଗି ସେ ଆଇଛେ। ଆରୁ କିଛିଟା ତାମାନେ ଟିଫିନ୍ ଖାଇବାର୍ ଲାଗି ସିଙ୍ଗଡ଼ା ଆଲୁଚପ୍, ବେଶୀ ତ କିଛି ନାଇଁ, ସେ ସିଙ୍ଗଡ଼ା ଆଲୁଚପ୍ ପଦଲି ଗୁଟେ ମିଠା ଟିକେ ଏନ୍ତା ଜିନିଷ୍ ଖାଇବାର୍ ଲାଗି ସେ ଦେବାର୍ ଲାଗି ଆସିଛେ। ତ ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ଗୁଟେ ଅନୁରୋଧ କରୁଛେଁ ଯେ ସମସ୍ତେ ଟିକେ ବାର୍ଥଡେ ୱିଶ୍ କରିକରି ଭଗବାନ ଜଗନ୍ନାଥଙ୍କ ଠାରେ ପ୍ରାର୍ଥନା କରବେ ଯେ ତାର୍ ଚଲାପଥ କୁସୁମିତ ହଉ ଏବଂ ତାର୍ ଯେନ୍ ଲାଇନ୍ରେ ବି ସେ ଯାଉଛେ, ଯେନ୍ କ୍ଷେତ୍ରରେ ବି ଅଛେ, ସେ କ୍ଷେତ୍ରରେ ଉନ୍ନତି କରୁ। ଆର୍ ଆଜି ଯେନ୍ ଆଇଛୁଁ ଇ ମହତ୍ କାମ କରବାର୍ ଲାଗି, ସମସ୍ତଙ୍କୁ ଅନୁରୋଧ ଯେ ସମସ୍ତେ ନିଜର୍ ନିଜର୍ ଜନମଦିନରେ ଏନ୍ତା ଅସହାୟ ଲୋକକେ, ଅନାଥ ଶିଶୁକେ, ବୃଦ୍ଧାଶ୍ରମର ତାମାନେ ବୃଦ୍ଧ ପିତାମାତାମାନଙ୍କୁ ଟିକେ ଭଲ ପାଇବାରଟା ଦଉନ୍। ବରଷକ ଗୁଟେ ଦିନ ଆଉଛେ ଜନମଦିନ, ଏବଂ ଜନ୍ମ ମରଣ ତ ଭଗବାନଙ୍କର ହାତେ, କିନ୍ତୁ ଯେହେତୁ ସେ ଜନମଟେ ଦେଇଛନ୍ ଆମକୁ, ତାଙ୍କର୍ ନାଁରେ ସେ ଅସହାୟ ଲୋକର ମୁହେଁ ଯଦି ଟିକେ ଖୁସି ଦେଖି ପାରଲା, କିଛି ତାହାକୁ ଯଦି ସେ ଭୁକିଲା ପେଟ୍କେ ଯଦି କିଛି ଟିକେ ଖାଇବାକେ ଦେଇ ପାରଲା, ତାପରେ ବହୁତ ଭଲ୍ ଜିନିଷ୍ ବୋଲିକିରି ମୁଇଁ ଭାବୁଛେଁ। ଆଉ ସେ ତାମାନେ ମୋର୍ ଜନମଦିନେ ବି ଏନ୍ତା ଗୋଟେ କରିଥିନୁ, ତ ସେଦିନୁ ତାର୍ ଆଶା ଥିଲା ଏବଂ ମତେ ବହୁତ ଖୁସ୍ ଲାଗୁଛେ ଯେ ମାନେ ମୋର୍ ହିସାବେ ସେ ଗୋଟେ କଲା। ମୁଇଁ ତାହାକେ ଅନୁରୋଧ କରିଥିଲି ଯେ ଭାଇ, ଜନମଦିନରେ ଗୋଟେ ଏନ୍ତା ଜିନିଷଟେ କର୍ମା ବୋଲିକିରି, ଆଉ ସେ ଆସିକରି ଆଜି ମୋର୍ କଥା ରଖିକରି ଆସିକରି ଆଜିକା ଆମେ ସେ ଜିନିଷଟା ଦେବାର୍ ଲାଗି ଯାଉଛୁଁ, ତ ମତେ ବହୁତ ଖୁସ୍ ଲାଗୁଛେ। ତ ଇ ସମୟରେ କିଛି ନାଇଁ, ପଦେ ଖାଲି ତାର୍ ମନ ଭିତରର ଭାବନାକେ ପଦେ ଖାଲି କହେବା ମୁଇଁ ଆଲୋକକେ କହୁଛେଁ। ଜୟ ଜଗନ୍ନାଥ। ଆଜି ମୋର୍ ଜନମଦିନ, ସମସ୍ତେ ମତେ ଆଶୀର୍ବାଦ କରୁନ୍, ମୋର୍ ଦିନ ଭଲସେ ଯାଉ, ଆର୍ ଆପଣମାନଙ୍କର ଆଶୀର୍ବାଦ ଭଲ ପାଇବା ଏନ୍ତା ହିଁ ରହୁ। ଆରୁ ଗୁଟେ କଥା କହେମି ଯେ ଏକଲା ଖୁସିଟା ନି ମନ, ନିଜର ଖୁସି ପାଇବାର୍ ଲାଗି ଲୋକକେ ଟିକେ ଖୁସ୍ କରୁନ୍। ଜୟ ଜଗନ୍ନାଥ। ଛୋଟ କଥାରେ କହେମି, ଯେନ୍ଟା କି ହେଲା ଯେ ଆମେ ବି ଆଜିକା ଅନେକ ଲୋକ୍ ଦେଖୁଛେଁ ମୁଇଁ, ବାର୍ଥଡେ ବେଲେ କେକ୍ କାଟିକରି ସାଙ୍ଗମାନଙ୍କର ସାଙ୍ଗେ ମଜା ମସ୍ତି କରିକରି କେକ୍ ମଖାମୁଖି ହେଇକରି ପାର୍ଟି ସାର୍ଟି କରୁଛନ୍। କିନ୍ତୁ ଆମେ ବି ଆଜକା କେକ୍ ଫେକ୍ କାଟିଛୁଁ, ସେଟା ବି ଠିକ୍ ହେ, କିନ୍ତୁ ତାର୍ ବାହାରେ ଯେନ୍ ପ୍ରକୃତ ଆନନ୍ଦଟା ଯେନ୍ ଅଛେ, ମାନେ ନିଜର ଜନମଦିନରେ ନିଜକେ ଯେନ୍ ଆନନ୍ଦଟା ଲାଗ୍ବା, ସେ ଆନନ୍ଦଟା କେବଲ ଇ ସେବା ମନୋଭାବରେ ଅଛେ। ଇ ଯେନ୍ ଛୋଟ ଛୋଟ ଶିଶୁମାନଙ୍କୁ କିଛିଟା ଯେନ୍ ଖାଇବାକେ ଦିଆହେବା, ଇହାଦେ ଯେନ୍ ଇ ଆମର୍ ପାର୍ବତୀ ଗିରି ବାଲ୍ ନିକେତନ ପଥରଚେପା, ପାର୍ବତୀ ଗିରି ବାଲ୍ ନିକେତନ ପଥରଚେପାକେ ଯେନ୍ ଆସିକରି ଛୋଟ ଛୋଟ ଶିଶୁ କିଛି ଗୁଟେ ଖାଇବାର୍ ଦେମୁ, ଆମର୍ ନିଜର ଭାଇ ବହେନମାନଙ୍କୁ ଯେନ୍ ଦେମୁ ଯେନ୍, ସେ ଖୁସିଟା ଆମକୁ ବହୁତ, ମାନେ ବହୁତ ଆନନ୍ଦ ଦେବା। ସମସ୍ତଙ୍କୁ ଅନୁରୋଧ, ନିଜର ନିଜର ଜନମଦିନ ବହୁତ ମଜାମସ୍ତି କରୁନ୍ ଏବଂ ତାର୍ ସାଙ୍ଗେ ସାଙ୍ଗେ ନିଜର ଆତ୍ମାର ଲାଗି, ନିଜର ତାମାନେ ଭଗବାନଙ୍କର ଲାଗି, ଭଗବାନଙ୍କର ଆଶୀର୍ବାଦ ଭାବିକି କିଛି ସାହାଯ୍ୟ କରୁନ୍ ଲୋକକୁ, କିଛି ବଣ୍ଟନ କରୁନ୍। ଏତ୍କି କହେମି। ଜୟ ଜଗନ୍ନାଥ, ରାଧେ ରାଧେ।